ଚାଲ, ଆଜକା ଆମେ ବନାମା ବାଇଗନ୍ ଚିଟକାର ରେସିପି। ସେତାକେ ବନାବାର୍ ଲାଗି ଆମକୁ ଦରକାର ବାଇଗନ୍ ଆଉ ଟମାଟର। ଏତ୍କେ ଆମେ ବରିକେ ଲାଲ କରିଦେମା। ସେହି ପ୍ୟାନ୍ରେ ଆମେ ତେଲ୍ ଦେଇକରି ବାଇଗନ୍କେ ଆମେ ଦେଇଦେମା। ସେ ବାଇଗନ୍କେ ଆମେ ତେଲ୍ଥି ପୁରା ସିଝେଇଦେମା। ବାଇଗନ୍ଟା ପୁରା ଦେଖିପାରୁଥିବେ ସିଝିଗଲାନ ଲାଲ୍ ହେଇକରି। ଏତ୍କେ ଆମେ ସେତାକେ ବହରେଇ ଦେମା ଗୁଟେ ଥାଲିରେ। ସବୁ ବାଇଗନ୍କେ ଆମେ ବହରେଇ ଦେମା। ଏତ୍କେ ଆମେ ସେହି ପ୍ରୋସେସରେ ଟମାଟରକେ ବି ଏନ୍ତା ଲାଲ୍ କରିଦେମା। ଦେଖିପାରୁଥିବେ, କିଛି ଏନ୍ତା ଆମେ ଲାଲ୍ କରିଦେମା ଆଉ ଏତ୍କେ ବହରେଇ ଦେମା ସେହି ପ୍ଲେଟ୍ରେ, ଯେନ୍ଥି ଆମେ ବାଇଗନ୍ ବନେଇଥିମା। ଆଉ ସବୁ ଟମାଟରକେ ବହରାଲା ପରେ ଆମେ ଇ ସବୁକେ ଆମେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ଥଣ୍ଡା ହେଇଗଲା ପରେ ଆମେ ସେଥି ଦେଇଦେମା ଲେସୁନ୍, ଆଉ ସେଥି ଆମେ ଦେଇଦେମା କଞ୍ଚା ମିର୍ଚା। ଏତ୍କେ ଆମେ ସେଥି ଦେଇଦେମା ଇ ଚିଟକାର ମେନ୍ ଜିନିଷଟା, ଯେନ୍ଟା କି ଏ ହେଡ଼ୁଆ। ଆମର୍ ଇ ପଶ୍ଚିମ ଓଡ଼ିଶାରେ ବହୁତ ଖାଏସନ୍ ଏଟାକେ। ଏତ୍କେ ଆମେ ବରି ଯେନ୍ ଆମେ ଲାଲ୍ କରିଥିଲା, ସେହି ବରିକେ ଆମେ ସେଥି ଦେଇଦେମା, ଆଉ ଆମେ ସ୍ୱାଦ ଅନୁସାରେ ନୁନ୍କେ ଦେଇଦେମା। ଏତ୍କେ ସବୁକେ ଭଲ୍ କରି ଚିଟକି ଦେମା। ଇ ଚିଟକାଟା ଏତ୍କି ସ୍ୱାଦ କରସି ଯେ ଝୁରି ଶିକାର ବି ଫେଲ୍ ମାରିଦେବା। ଲାଇକ୍, ସବସ୍କ୍ରାଇବ୍, ସେୟାର ଯେନ୍ତା ହେଲେ ବି କରବେ। ଆଉ ଦେଖିପାରୁଥିବେ, ଇଦି ଆମର୍ ଚିଟକାଟା ବି ରେଡି ହେଇଗଲାନ। ଦେଖିପାରୁଥିବେ, ଚିଟକାଟା ପୁରା ରେଡି ହେଇଗଲାନ। Thank you, bye.